କେବେ ଭାବିଛ ବର୍ଷା ମାସେ ବିଜଲି କେଁ ଯେ ମାରସି? ଚାଲ ଆଜି ବୁଝମା। ତମେ ଜାନିଛ ଯେ ସେମ୍ ଚାର୍ଜ ମାନକେ ପାଖେ ରଖମୁ ବେଲେ ସେମାନେ ଦୂରକେ ପଲାସନ୍ ୟା ଫେର୍ ରିପେଲ୍ କରସନ୍। ହେନ୍ତା ଅପୋଜିଟ୍ ଚାର୍ଜ ମାନକେ ପାଖେ ରଖବ ବେଲେ ଆଟ୍ରାକ୍ଟ କରସନ୍। ଯେନ୍ତା କି ଗୋଟେ କ୍ଲାସ୍‌ର ଟପର ସେ ସେମ୍ କ୍ଲାସ୍‌ର ଆଉ ଗୋଟେ ଟପରକେ ଦେଖଲେ ଜଲି ଯାଏସି, ଆଉ ସବୁବେଲେ ଟପର ଆଉ ବ୍ୟାକ୍ ବେଞ୍ଚରର ଫ୍ରେଣ୍ଡସିପ୍ ଥିସି। ତ ଇନୁ ଜଣା ପଡ଼ସି ଯେ ଇମାନଙ୍କର ଭିତରେ କିଛି ଗୋଟେ ତ ଲୋଚା ହଉଥିବା, ଆଉ ଇ ଲୋଚାକେ ଆମେ ଫୋର୍ସ ବୋଲିକରି କହେସୁଁ। ତ ଭାବି ନିଅ, ମୁଇଁ ଗୋଟେ ଚାର୍ଜ ବଡି ନେଲି Q1, ଆଉ ଗୋଟେ ଚାର୍ଜ ବଡି ନେଲି Q2। ତ ଦୁଇଟାକେ ଯଦି ଆମେ ପାଖେ ରଖମୁ ବେଲେ ଇମାନଙ୍କର ଭିତରେ କିଛି ନା କିଛି ଗୋଟେ ଫୋର୍ସ ଲାଗବା, ସେଟା ଆଟ୍ରାକ୍ସନାଲ ଫୋର୍ସ ହଉ, ରିପଲସିଭ ଫୋର୍ସ ହଉ। ବଟ୍ ଯେତେବେଲେ ମୁଇଁ Q1 ର ଚାର୍ଜକେ ବଢ଼େଇ ଦେମି ଆର୍ Q2 ର ଚାର୍ଜକେ କନଷ୍ଟାଣ୍ଟ ରଖମି ବେଲେ ବି ସେମାନଙ୍କର ଭିତରେ ଯେନ୍ ଫୋର୍ସ ଅଛେ ସେଟା ଅଧିକା ବଢ଼ି ଯାଏସି। ଆଉ ସେ ସେମ୍ ଏକା Q2 ର ଚାର୍ଜକେ ମୁଇଁ ବଢ଼େଇ ଦେଲି ଆଉ Q1 କେ କନଷ୍ଟାଣ୍ଟ ରଖଲି ବେଲେ ବି ସେମାନଙ୍କର ଭିତରେ ଫୋର୍ସ ବଢ଼ି ଯାଏସି। ତ ହେଥିର୍ ଲାଗି ଦୁଇଟା ଚାର୍ଜ ଭିତରେ ଯେନ୍ ଫୋର୍ସ ଅଛେ ସେଟା ଡାଇରେକ୍ଟଲି ପ୍ରପୋର୍ସନାଲ ହେସି Q1 ଆର୍ Q2 ଚାର୍ଜକେ। ଆଉ ଯଦି ମୁଇଁ ସେମାନଙ୍କର ଭିତରେ ଡିଷ୍ଟାନ୍ସକେ ବଢ଼େଇ ଦେମି ବେଲେ ଫୋର୍ସ କମ୍ ହେଇଯାଏସି, ଆଉ ଯଦି ଡିଷ୍ଟାନ୍ସକେ କମ୍ କରିଦେମି ବେଲେ ଫୋର୍ସ ବଢ଼ି ଯାଏସି। ଯେନ୍ତା କି ତମେ ସାଙ୍ଗମାନେ ପାଖେ ଥିଲେ ସଭେ ମିଶିକିନା ଥିସ ତ ଫୋର୍ସ ଅଧିକା ଥିସି, ବଟ୍ ଯେତେବେଲେ ଦୂରକେ ପଲାସ ମିଶବାଟା କମ୍ ହେଇଯାଏସି, ତମର ଫ୍ରେଣ୍ଡସିପ୍ ଲେଭେଲ୍ ବି କମ୍ ହେଇଯାଏସି, ତ ସେନ୍ତି ଫୋର୍ସ ବି କମି ଯାଏସି। ତ ଇନୁ ଏକ୍ସପେରିମେଣ୍ଟାଲି ପ୍ରୁଫ୍ କରାହେଇଛେ ଯେ ଫୋର୍ସ ଡାଇରେକ୍ଟଲି ପ୍ରପୋର୍ସନାଲ ହେସି 1/r ସ୍କୋୟାରକେ। ଠିକ୍ ଅଛେ? ତ ଦୁଇଟା ଇକ୍ୱେସନକେ ଆମେ ଯଦି ଗୋଟେ ପାଖେ ରଖମୁ ବେଲେ F is directly proportional to Q1 Q2 divided by r square ହେଇଯାଏସି। ଆର୍ ପ୍ରପୋର୍ସନାଲିଟି କନଷ୍ଟାଣ୍ଟ ଉଠେଇଦେମି ବେଲେ F is equal to K Q1 Q2 by r square। ଇନେ K କାଣା ଏ? K ହଉଛେ ଇଲେକ୍ଟ୍ରୋଷ୍ଟାଟିକ୍ସ ଫୋର୍ସ କନଷ୍ଟାଣ୍ଟ। ଆଉ ଇ ଜିନିଷକେ କହେସୁଁ ଆମେ କୁଲମ୍ସ ଲ ବୋଲିକିନା। ତ ଏବେ ବୁଝ, ବିଜଲି କେଁ ଯେ ମାରସି। ଦେଖ, ଯେତେବେଲେ ସ୍କାଏନେ କ୍ଲାଉଡ୍ ବନସି, କ୍ଲାଉଡ୍ ଆକ୍ଚୁଆଲି ପାଣି ବୁନ୍ଦା ଆଉ ଛୋଟ୍ ଛୋଟ୍ ବରଫର ପିସ୍ ମନକେ ନେଇକିନା ବନିଥିସି। ତ ଯେତେବେଲେ ଇମାନେ କୋଲିଜନ୍ ହେସନ୍ ବେଲେ କୋଲାଇଡ୍ କରସନ୍, ସେମାନଙ୍କର ଭିତରେ ଚାର୍ଜ ବନସି ପିଲେ, ଆଉ କ୍ଲାଉଡ୍ ଦୁଇ ଭାଗନେ ଡିଭାଇଡ୍ ହେଇଯାଏସି, ଗୋଟେ ଉପର ଭାଗ ଆଉ ଗୋଟେ ତଲର ଭାଗ। ଉପର ଭାଗନେ ପଜିଟିଭ୍ ଚାର୍ଜ ପଲେଇ ଯାଏସି ଆଉ ତଲର ଭାଗନେ ନେଗେଟିଭ୍ ଚାର୍ଜ ପଲେଇ ଆଏସି। ତ ଚାର୍ଜ ବାଇ ଇଣ୍ଡକ୍ସନ୍ ଲାଗି ଆମର୍ ଆର୍ଥ କାଣା ହେଇଯାଏସି? ପଜିଟିଭଲି ଚାର୍ଜ ହେଇଯାଏସି। ଆଉ ଆର୍ଥ ଯେନ୍ଟା କି ପଜିଟିଭଲି ଚାର୍ଜ ଏ, ସେ କେଁ କରସି? କ୍ଲାଉଡ୍ ଯେନ୍ଟା କି ନେଗେଟିଭଲି ଚାର୍ଜ ଅଛେ, ସେଟାକେ ଆଟ୍ରାକ୍ଟ କରବା ଲାଗି ଟ୍ରାଏ କରସି। ଆଉ ଇମାନଙ୍କର ଆଟ୍ରାକ୍ସନ୍ ଲାଗି ଗୋଟେ ଫୋର୍ସ କ୍ରିଏଟ୍ ହେସି। ତ ଫୋର୍ସ ଯେନ୍ କ୍ରିଏଟ୍ ହେସି, ସେଥିର୍ ଲାଗି ଏକା ଚାର୍ଜର ଟ୍ରାନ୍ସଫର୍ ହେସି। ଆଉ ଇ ଜିନିଷକେ ଆମେ ବିଜଲି ମାରଲା ବୋଲିକରି ଜାନସୁଁ। ତ କେନ୍ତା ଲାଗଲା ପିଲେ କନସେପ୍ଟ? ମଜା ଲାଗଲା? ତ ଏନ୍ତା ମଜା ମଜାନେ ଫିଜିକ୍ସ ପଢ଼ବା ଲାଗି ଫଲୋ କରି ପକ।